ହ୍ୟାଲୋ ଗାଇସ୍, ବହୁତ ଦିନ ପରେ ଆପଣମାନକେ ମୁଇଁ ୱେଲକମ୍ କରୁଛେଁ ମୋର୍ ଚୁଚୁଦୁଡ଼ା ବ୍ଲଗ୍‌କେ। ସକାଲୁ ସକାଲୁ ମୁଇଁ ଅନୁସନ୍ଧାନ କରିକରି ବାହାରିଲା ବେଲକେ ଦେଖିନି ଯେ ମୋର୍ ମା ପୂଜା କରୁଛେ ତୁଲସୀ ଗଛେ। ପୂଜା କଲା ବେଲେ ମୋର୍ ଆଁଖ୍ ପଲେଇଗଲା ଆମର୍ ତୁଲସୀ ଚଉରା ନିକେ। ତୁଲସୀ ଚଉରାନେ ତୁଲସୀ ଗଛ୍ ସାଙ୍ଗେ ଗୁଟେ ଫୁଲ୍ ଗଛ୍, ଫୁଲ୍ ଗଛ୍ ବଢ଼ି କରି କେତେ ସୁନ୍ଦର ଭାବେ ଫୁଲ୍ ଫୁଟି ଯାଇଛେ ସେନେ। ଫୁଲ୍ ଦେଖବାର୍ ଭିତରେ ପାଇନି ଯେ ଦୁଇଟା ଫୁଲ୍ ଗୁଟେ ଠାନେ ଫୁଟିଛେ। ତାହେଲେ ମୋର୍ ମନ୍ ଆର୍ ଅଟକିସି ବୋଲଛେଁ କେଁ, ସେ ଫୁଲ୍‌କେ ତୁଲି ଆନ୍‌ନି। ବହୁତ ଦିନ ପରେ ସେନ୍ତା ଫୁଲ୍ ମତେ ଦେଖବାକେ ମିଲଲା ଯେ ତାହାକେ ଟିକେ ଉଲ୍ଟେ ପୁଲ୍ଟେ କରି ଦେଖିଦେନି। ତାପରେ ମୋର୍ ମାକେ ମୁଇଁ ଦେଇଦେନି ସେ ଫୁଲ୍‌କେ। ମୋର୍ ମା ପୂଜା ପୂଜି କରିଦେଲା। ଆର୍ ଅଂଶ ବାବା ପରେ ଘର୍ ବନାବେ, ସେଥିର୍ ଲାଗି ସେ ଟ୍ରାକ୍ଟରନେ ବେଲ୍ ଦୁହୁରୁଛନ୍। ତାହାକେ ମୁଇଁ ପଚରାନି କାଣା କରବ ବୋଲିକରି ଯେ କାଣା କହେଲେ, ଆସୁନ୍ ଟିକେ ସୁନମା। ଅଂଶ ବାବା, କାଁ କରୁଛ? ବେଲ୍ ଅଛେ ଯେ କାଁ କରବ? ଘରେ କିଏ ରହବା? ତମର ମା କେଁ? ତମେ ରହବ? କେଡ଼େ ଘର୍ ବନାବ? ଆଜି ଯେହେତୁ ସଣ୍ଡେ, ସେଥିର୍ ଲାଗି ଆମ ଘରେ ହେଇଛେ ମଟନ୍ ତରକାରୀ। ଆପଣମାନେ ଦେଖିପାରୁଥିବ ମଟନ୍ ତରକାରୀ ସାଙ୍ଗେ ଆମର୍ ଘରେ କେତେଟା ଆଇଟମ୍ କରିଦେଇଛନ୍ ଆଜିକା। ମଟନ୍ ହେଇଥିଲେ ଛାଡ଼ବ କେଁ ହୋ, ମୁଇଁ ତ ବସିନି ଆର୍ ଘିଚିଦେନି ପୁରା। Finally bye bye guys, next ବ୍ଲଗ୍‌ନେ ଦେଖା ହେମା।